ଆଶା କରୁଛେଁ ସଭେ ଭଲ୍ ଥିବ। ସବକୁ ମୋର୍ ଜୁହାର। ଆଉ ଆଜି ଇଟା ଇଲେକ୍ଟ୍ରିକ୍ ପ୍ଲାଣ୍ଟ ନ ମୁଇଁ ବସିଛେଁ ଆମର୍। ଦେଖିପାରୁଥିବ, ମୋର୍ ପଛାଡ଼େ ଇଲେକ୍ଟ୍ରିକ୍ ପ୍ଲାଣ୍ଟ ଅଛେ। ତ ନୂଆ ଜିନିଷଟେ ମୁଇଁ ଦେଖଉଛେଁ ତମକେ। ତ ମୁଇଁ କ୍ୟାମେରା ବ୍ୟାକ୍ କରି କରି ଦେଖଉଛେଁ। ଦେଖିପାରୁଥିବ, ଆମର୍ କମ୍ପାନୀରେ ଇଟା ଗୋମାତା ଗୁଟେ ରଖା ହେଇଛେ। ଆଉ ଇନୁ ହିଁ ଇଟା ରଖସନ୍। ଆଉ ଇନୁ ସବୁ ଖାନା ପିନା ଦିଆହେସି। ଆଉ ଇଆଡ଼େ ଚରା ହେସି ନ, ଇଟା ପଡ଼ିଆ ଆଡ଼େ ଅଛେ, ଆଗରେ ଦେଖିପାରୁଥିବ। ଆଉ ଇନୁ ଚରାସନ୍, ସବକରର୍ ସାଙ୍ଗେ ମିଲିମିଶିକିରି ରହେସି। ଆଉ ହେନ୍ତା ମରାମରି। ଦେଖିପାରୁଥିବ, ମୋର୍ ପାଖେ ଏଟା ଚରୁଛେ। ଆଉ ଇନୁ ହିଁ ରଖସନ୍ ଏଟାକେ। ଆଉ ବହୁତ ବଢ଼ିଆ ପବନ ଆଜକା ମାରୁଛେ। ତ ଫ୍ରେଣ୍ଡସ୍, ଆମର୍ କମ୍ପାନୀକେ ଦେଖେଇ ଦଉଛେଁ। କମ୍ପାନୀରେ ବହୁତ ଗାଡ଼ି ଲାଗିଛେ, ଇଆଡ଼େ ଦେଖିପାରୁଥିବ। ପୁରା ଆଜକା ଅନ୍ଧାର ଟାଇମ୍ ବି ଟିକେ ଟିକେ ହେଇ ବସଲାନ। ତ ଫ୍ରେଣ୍ଡସ୍, ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଲାଇକ୍।